ଫ୍ରେଣ୍ଡସ୍, ଆମେ ବର୍ତ୍ତମାନ ଅଛୁ ଆମର ଧୁମାଭଟାର ପଞ୍ଚାୟତରେ, ଯେନ୍ଟା କି ଆମର କରୋନା ଭ୍ୟାକ୍ସିନ୍ର 18ରୁ 45 ବରଷ ଭିତରେ ପହଲା ଡୋଜ୍ ଦଉଛେ। ପ୍ରବଳ ଭିଡ଼ ପୁରା। ଏନ୍ତା ସାର୍ ଭିଡ଼ ଲାଗିଛେ ଯେ ପୁରା ରଥ ହଉଛେ ଲାଗୁଛେ। ଆଉ ଦେଖାମି, ଇଆଡ଼େ ଟିକେ ଦେଖ, ଦେଖାମି, ଇଟା ଆମର ପଞ୍ଚାୟତ ଜିନିଷ। ଆର୍ ମୁଇଁ ତମକୁ ଦେଖୁଛେ ଆଗର ସିନ୍। ବେସ୍। ଦେଖୁଥିବେ କେନ୍ ପ୍ରକାର ଭିଡ଼ ଲାଗିଛେ। ଚାଲ, ଚାଲ। ବହୁତ ଭିଡ଼ ଲାଗିଛେ। ସାରା ଦୁନିଆ ଏବେ କରୋନା ସାଙ୍ଗେ ଲଢୁଥିବାର ବେଲେ ଆମର ଧୁମାଭଟାରେ ଭ୍ୟାକ୍ସିନ୍ ଲାଗି ତାର୍ ମାନେ ବହୁତ ଭିଡ଼ ଲାଗିଛେ। ଆଉ 100 ନମ୍ବରଟା ଦେବାକୁ ଚାହୁଁଛି, ବହୁତ ଲୋକ 500 ଲୋକ ପଲେଇଛନ୍। ଆରୁ 1 ନମ୍ବରଟା ଭ୍ୟାକ୍ସିନ୍ ଆସିଛେ, 500 ଲୋକ ଆସିଛନ୍। 100 ନମ୍ବର ପାଇଲା ପରେ ବାକି ପ୍ରବଳ ଭିଡ଼ ଲାଗିଛେ। ଆଉ ମୋର୍ ସାଥେ ମୋର୍ ଭଞ୍ଜା ଅଛନ୍, ନି ଦିଆ ମତେ ଦେ ହେବେ, କେନ୍ତା ଲାଗୁଛେ? ଟିକେ ଡର ଲାଗୁଛେ। ଡର, ଡର, ମୁସ୍ପର। ହଁ, ମୁସ୍ପର। ଡରିବାର କିଛି କଥା କିଛି ନାଇଁ, ସାଙ୍ଗରେ ବ୍ରେକଅପ୍ ଭାଇ ପ୍ରଶାନ୍ତ ଅଛନ୍ତି। ମୋ ସାଥିରେ ବ୍ରେକଅପ୍ ଭାଇ ପ୍ରଶାନ୍ତ ଅଛନ୍ତି, ସିଧା ସଳଖ ତାଙ୍କ ସାଥିରେ କଥା ହେବା। ଇଆଡ଼େ ଷ୍ଟପ୍ ହେନି ହେଲା କେଁ? ବର୍ତ୍ତମାନ ମୁଇଁ କରୋନା ସୁଜା ନେଇ ସାରିଲା ପରେ ମୋର୍ ପାନର୍ ସାଙ୍ଗେ ସିଧା ଭେଟଘାଟ। ଆଉ ମତେ ତ ବର୍ତ୍ତମାନ କିଛି ଲାଗ୍ବାର ଦେଲା। ଲୋକ୍ କହୁଛନ୍ ଯେ କରୋନା ସୁଜା ନେଲା ପରେ 2, 4, 12 ଘଣ୍ଟା ପରେ ଜର୍ ଆନଛେ ବୋଲିକରି। ଆଉ ମୋର୍ ପାନ ନେମି ବୋଲିଥିଲେ, ଭିଡ଼ ଲାଗି ତୁମ ପଡ଼ି ଦେଇଛନ୍। ମୁଇଁ ବି ନେମି ବୋଲିଥିଲି, ନାଇଁ ହେଇପାରିଲା। ଆର୍ ଆମର ମୁଟୁ ଭାଇ ବି ନେମି ବୋଲିଥିଲେ, ତାମାନେ ବି ନେଇ ନି ପାରିଲେ। ଲାଇଭ୍ରେ ଦେଖୁଛି କି? ହଁ, ବର୍ତ୍ତମାନ ଲାଇଭ୍। ଆର୍ ଆମର ଦାଦା କିଛି କହିବେ? ନାଇଁ, ନାଇଁ, ମୁଇଁ ତ ନେଇ ସାରିଲିନ, ବୁଧବାର ଦିନ। ମୁଇଁ କରୋନା ପହଲା ଡୋଜ୍ ନେଇଛେଁ, ଆଉ ସବକେ ଦଉଛନ୍। ତୁମେ ବି ନେଇଛ କରୋନା ଡୋଜ୍? କରୋନା ସୁଜା ନେଇକରି କେନ୍ତା ଲାଗଲା? ଭିଡ଼ ବହୁତ ଅଛେ। କରୋନା ସୁଜା ଆପଣ ଦେଇଛନ୍, କେନ୍ତା ଲାଗୁଛେ? ଭଲ ଲାଗୁଛେ।